ଫ୍ରେଣ୍ଡସ୍, ଜୟ ଜଗନ୍ନାଥ। Welcome to my Lakshmi vlog. ଚାଲୁନ୍ ଦେଖମା ଆଜି କାଣା କାଣା କଲି ସାରିଲି ନା, ଆଉ ଘରେ କାଣା ଚାଲିଛି। ଆଜି ତ ସଣ୍ଡେ ହେ, ତ ଦେଖୁନ୍, ବ୍ଲଗ୍ଟା ତ ଇନୁ ଷ୍ଟାର୍ଟ କର୍ମା। ଚାଲୁନ୍, ମୋର୍ ସାଙ୍ଗେ କଣ୍ଟିନ୍ୟୁ ରହୁନ୍ ବ୍ଲଗ୍। ସଣ୍ଡେ ଦୁଇ ଜଣଙ୍କର ଛୁଟି, ତ ଏଇଟା ପଢ଼ାପଢ଼ି ଚାଲିଛି ଦୁଇ ଜଣଙ୍କର, ମାନେ କାଣା ପଢ଼ା ହେଇଛେ ବୋଲି ଡିସ୍କସନ୍ ସବୁ ଚାଲିଛି। ସାନ ବାବୁ ଯେ ଇଆଡ଼େ ସେ ଖେଲୁଛେ ତାର୍ ହିସାବେ, କ୍ୟାପ୍ ଆନିଛେ ଦେଖୁନ୍, ମୋର୍ ୟୋଗା ମ୍ୟାଟ୍ ଆନିକରି ବି ଖେଲୁଛେ। ଇଆଡ଼େ ଟିଭି ଚାଲୁଛେ, ମୁଇଁ ସିଆଡ଼େ ମାନେ ରାନ୍ଧା ରୁନ୍ଧି ମୋର୍ ଚାଲିଛେ। ଏଟା ଭାତ୍ ବସେଇଛେଁ ମୁଇଁ, ଛୋଲେ ଆଉ ଆଲୁକେ ମୁଇଁ ସିଝେଇ ଦେଇଛେଁ ଏଟା ମାନେ କୁକର୍ରେ, ଆଉ ପାଣି ବି ଟିକେ ଗରମ୍ କରିଦେଇଛେଁ। ପନିର୍କେ ଟିକେ ସଲ୍ଟ ପକେଇକରି କ୍ଲିନ୍ କରିଦେମି ବୋଲି, ମାନେ ଟେଷ୍ଟଟା ଭଲ୍ ଆସ୍ବା, ଚିପ୍ ଚିପ୍ ନି ହୁଏ ବୋଲି ଭଲ୍ ଲାଗ୍ସି ମତେ। ତାପରେ ଏଇଟା ମୁଇଁ ପନିର୍ କାଢ଼ୁଥିଲି ଆଉ ଦହି ବି। ତାପରେ ଏଇଟା, ହଁ, ପନିର୍ଟା ମୁଇଁ ଏଇଟା କାଟୁଛେଁ। ପନିର୍ ବହୁତ ଆନି ପକେଇଥିଲେ, କାଲି ଗେଷ୍ଟ ଆସବାର୍ ଥିଲା, ସେମାନେ ନି ଆସଲେ ବେଲେ ପନିର୍ ୱେଷ୍ଟ ହେଇଯିବା ବୋଲି ଆଜି ମୁଇଁ ସବୁ ରାନ୍ଧିଦେନି। ଛୋଲେ ବି ବୁତରିଥିନି ବେଲେ ସବୁ ମିଶେଇକରି ମୁଇଁ ଏଇଟା ବନେଇଦେନି। ବହୁତ ତରକାରୀ ରାନ୍ଧି ଦେଇଛେଁ। ଆମେ ଦୁହି ବଲା କରି ଖାଏମୁ ନ ବୋଲିକରି। କାଣା କର୍ମା କହନି, ଯଦି ନି ରାନ୍ଧିଲେ ବେଲେ ଖରାପ୍ ହେଇଯିବା, ଫିର୍ ଭଲ୍ ନି ଲାଗେ। ତ ଏଇଟା ତାର୍ କଭର୍କେ ଫିକିଦେଲି ମୁଇଁ। ଆଉ ଏଇଟା ଦେଖୁନ୍, କାଟିଦେନି ସାଙ୍ଗେ ସାଙ୍ଗେ ଫ୍ରିଜ୍ରୁ ଟିକେ କାଢ଼ଲି ନା, ଟିକେ ସ୍ଲାଇଟ୍ ହାର୍ଡ଼ ହେଲା ଭଳିଆ ହେଇଛେ ଟିକେ ମାନେ। ତାପରେ ଏଇଟା ଦେଖୁନ୍, ମୁଇଁ ପାଣିରେ, ଗରମ ପାଣିରେ ପକେଇଦେଲି ଆଉ ସଲ୍ଟ ବି ଟିକେ ପକେଇଦେଲି। ହେଟା କ୍ଲିନ୍ ହେଇଗଲା ପରେ ମୁଇଁ ତାକେ ଫିର୍ କାଢ଼ିଦେମି ଆଉ ଏଟା କର୍ମି। ତ ଭାତରେ ଦେଖୁନ୍, ଟିକେ ପାଣି ଟିକେ କମ୍ ଲାଗଲା, ତ ଫିର୍ ମୁଇଁ ଗରମ ପାଣି ଦେଇଦେଲି। ଥଣ୍ଡା ପାଣି ଦେଇଦେବେ ବେଲେ ଚିପ୍ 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 ହେଇଯାସି, ତ ମୁଇଁ ଏଟା ଗରମ ପାଣି ଦେଇଦେନି। ତାପରେ ଏଇ ଭିତରେ ଟିକେ ମୁଇଁ ସାଲାଡ଼, ମାନେ ଫ୍ରୁଟ୍ ସାଲାଡ଼ ବନେଇ ପକଉଛେଁ, କାଏଁ କି ଖାନା ପିନା ସବୁ ଆଜି ଲେଟ୍ ହେଇଯିବା। ସଣ୍ଡେ ଦିନ ସବୁ ଲେଟ୍ ହେଇଯାଏସି, ତ ଏଟା ଫ୍ରୁଟ୍ ସାଲାଡ଼ ଟିକେ ଭାବଲି ଟିକେ ବନେଇ ଦେସି, ଆମେ ସମସ୍ତେ ଟିକେ ଟିକେ ଖାଇଦେମୁ ବୋଇଲେ ଭୋକ୍ ବି ନି କରେ, ଖାନା ଲେଟ୍ ହେଲେ ବି ଚଲବା ବୋଲି। ତ ଏଟା ଅନାର୍ ଖୋଲିଦେଲି ମୁଇଁ। ଏଟା ଦେଖୁନ୍, ଆପଲ୍ କାଟି ଦଉଛେଁ, ଆରୁ ଜାମୁନ୍ ବି ଟିକେ ଥିଲା, ସେଟା ବି ମିକ୍ସ କରିଦେନି, ଗଭା ବି କାଟି ଦଉଛେଁ ଏଟା। ଆକ୍ଚୁଆଲି ଥରେ ବନେଇଥିନି ଆର୍ ଫାଲେ ଟିକେ ରହିଯାଇଥିଲା, କାଲି ବନା ଯେନ୍ ହେଇଥିଲା। ତ ଏଟା ସବୁ ସରେଇ ଦେସି ଭାବଲି, ଆପଲ୍ ବି ଆଉ ଗୁଟେ ଆନିକରି ମିକ୍ସ କରିଦେସି, ସମସ୍ତଙ୍କୁ ହେବା ବୋଲିକରି ଏଟା ମିକ୍ସ କରିଦେଲି ମୁଇଁ। ତାପରେ ଏଥିରେ ଟିକେ ଚାଟ୍ ମସଲା ପକେଇ ଦଉଛେଁ, ଏଟା ବଢ଼ିଆ ଲାଗୁଥିଲା ଚାଟ୍ ମସଲା ଟିକେ ପକେଇଦେନି ବେଲେ। ତାପରେ ତାହାକେ ମିକ୍ସ କରିଦେନି ଭଲ୍ କରି। ଆଉ ମୁଇଁ ଟିକେ ରଖ୍ଲି, ଆଉ ଏମାନେ ମାନେ ଛୁଆମାନଙ୍କୁ ତାହାକୁ ସଭେ ମିଶିକରି ଖାଇବେ ବୋଲି ନେଇଦେଲି ମୁଇଁ। ଫିର୍ ଏଟା ବନାନା ନେଇ ଦେଇଥାଇ ଯେ ଫିର୍ ବନାନା ଟିକେ ଦେଇଦେଲି ମୁଇଁ। ଆର୍ ନେଇ ଦଉଛେଁ, ଏଟା ଦୁଇ ଜଣ ପଢ଼ୁଛନ୍, ହେନ ଖାଇବେ ବୋଲିକରି ନେଇଦେଲି ମୁଇଁ, ମୋର୍ ଲାଗି ଟିକେ ରଖ୍ଲି ଆରୁ। ତାପରେ ଏଇଟା କଡି ଆନି ଦେଇଥିଲେ ମତେ ଆମର୍ ଉପର୍ ଘରେ, ତ ଏଟା ଦେଖଉଥିଲି ମୁଇଁ ଏଇଟା ମିଲୁଛେ ବୋଲି। ତ ଏଇଟା ଦେଖୁ, ପନିର୍କେ କାଢ଼ିଦେଲି ସେ ଗରମ ପାଣିରୁ। ତାପରେ ଏଇଟା ମୁଇଁ ଫ୍ରାଏ ପ୍ୟାନ୍ ବସେଇ ଦଉଛେଁ। ଏଇଟା ଆସଲେ ପତିଦେବ କିଚେନ୍କେ ଏଣ୍ଟ୍ରି ହଉଥିସନ୍, ଏନ୍ତା ମଝିରେ ମଝିରେ କାଣା କରୁଛ, କାଣା ଗୁଟେ ପଚରେଇଥିଲେ ବୋଧେ ମତେ। ତାପରେ ଏଇଟା ମୁଇଁ ପନିର୍କେ ଟିକେ ଫ୍ରାଏ କରିଦଉଛେଁ। ଡିପ୍ ଫ୍ରାଏ ନି କରବାର୍, ସ୍ଲୋ ଫ୍ରାଏ କରୁଛେଁ, ସରି। ଦେଖୁନ୍, ହେଇଗଲା। ଆଉ ଥରେ ବି ପକେଇ ଦଉଛେଁ ଏଇଟା। ଇଆଡ଼େ ଯେ ଫେର୍ ପାଣି ଆଉ ଟିକେ ଗରମ କରିଦେନି, ସଲ୍ଟ ଆଉ ହଲ୍ଦି ଦେଇ ଦେଇଛେଁ ହେଥିରେ। ଏଇ ପନିର୍କେ ଟିକେ ପକେଇଦେମି ବେଲେ ଫେର୍ ସଫ୍ଟ ହେଇଯିବା ଭାବଲି। ଆଉ ଏଟା ମସଲା ରେଡ଼ି କରୁଛେଁ। ଦେଖୁନ୍, କଞ୍ଚା ମିର୍ଚା ଦେଇଦେନି ଦୁଇଟା, ଅଦା ଟିକେ, ରସୁଣ୍, ପିଆଜ୍ ସବୁ। ତାପରେ ଏଥିରେ ଜିରା ପକେଇଥିଲି, ହଁ, ଜିରା ପକେଇଦେଲି, ଧନିଆ ବି ଟିକେ ଥିଲି, ଖଡ଼ି ମସଲା ବି ଟିକେ ଟିକେ ପକେଇଥିଲି ମୁଇଁ। ଦେଖୁନ୍, ପାନମୁହୁରି ବି ଟିକେ ଦେଇଥିଲି, ସବ୍। ଏଟା ଧନିଆ ଦେଇ ଦଉଛେଁ ମୁଇଁ। ଇଆଡ଼େ ପନିର୍ ପୁରା ମୋର୍ ହେଇଗଲା ଫ୍ରାଏ। ତ ଏନ୍ତା ଗରମ ପାଣି ଦେଇଦେଲି ମୁଇଁ। ତାପରେ ସବୁ ଖଡ଼ି ମସଲା ମାନେ ଦଉଛେ, ପେପର୍ କାଣା ସବୁ। ଏଇଟା ସେ ଜାଇଫଲ୍କେ ଟିକେ ବାଗିର୍ ଘିସିଦେଲି, ଦେଇଦେଲି। ତାପରେ ଏଇଟା ମୁଇଁ ବସେଇଦେନି। ଆଜି ଟିକେ ବେଶୀ ତରକାରୀ ହେବା ବେଲେ ହେଥିଲାଗି ମୁଇଁ ସେ ବିରିୟାନୀ ପଟ୍‌କେ ୟୁଜ୍ କରିଛେଁ ଦେଖୁନ୍। ଆଉ ଜଲ୍ଦି ପିଆଜ୍ ଇଟା ମୁଇଁ କାଟିଦେନି। ଲେଟ୍ ହେଇଯାଉଛେ ବୋଲି ଟାଇମ୍ ଦେଖିଲି ଆଉ ଜଲ୍ଦି ଜଲ୍ଦି ବନଉଛେଁ। ଚିଲି ପାଉଡ଼ର୍ ଟିକେ ଦେଇଦେନି, ହଲ୍ଦି ଦେଇଦେନି, ମାନେ କଲର୍ଟା ଏନ୍ତା ଆସ୍ବା, ଭଲ୍ ଆସ୍ବା ବୋଲିକରି ଅଏଲ୍ରେ ପକେଇଦେନି। ତାପରେ ଏଇଟା ପିଆଜ୍‌କେ ପକେଇଦେଲି ମୁଇଁ। ପିଆଜ୍ ଟିକେ ଏଇଟା ଭାଜି ଦେଉଛେଁ। ପିଆଜ୍ ଯେନ୍ତା ହେଇଯିବା କି ତାପରେ ମୁଇଁ ମସଲା ପକେଇଦେମି। ଯେନ୍ ବଟା ମସଲା ଯେତେ ଗ୍ରାଇଣ୍ଡିଙ୍ଗ କରିଥିଲି ସବୁ, ସଲ୍ଟ ବି ଟିକେ ପକେଇଦେନି, ତଲ୍ ନି ଲାଗ୍ବା ବୋଲିକରି। ମାନେ ହଲ୍ଦି ଆଉ ଚିଲି ପାଉଡ଼ର୍ ପକେଇଥିଲି ନା, କାଶ୍ମୀରୀ ଚିଲି ପକେଇଥିଲି ମୁଇଁ। ତିଖା ଲାଲ୍ ନି ପକେଇ, ଛୁଆମାନଙ୍କୁ ବେଶୀ ରାଗ୍ ଲାଗ୍ବା ବୋଲିକରି। ତ ଏଇଟା ସବୁ ପନିର୍‌କେ ମୁଇଁ ଏଇଟା କାଢ଼ିଦେନି, ଫେର୍ ଏଇଟାକେ କାଟିଦେମି ଏଇଟା। ହଁ, କାଟି ଦଉଛେଁ ଏଇଟା ଛୋଟ୍ ଛୋଟ୍ କରି, ବେଶୀ ବଡ଼୍ ବଡ଼୍ କରି ନି କାଟିଦେଇ, ମିଡ଼ିୟମ୍ ସାଇଜ୍ ଏନ୍ତା କରିଥିଲି। ଏଇଟା ମସଲା ଏଇଟା ମୁଇଁ ପକେଇ ଦେଇଥିଲି ନ। ତାପରେ ଏଇଟା ଢାପି ଦଉଛେଁ, ମସଲା ସିଝିଯିବା ବୋଲିକରି। ତାର୍ ଭିତରେ ଫିର୍ ଇଆଡ଼େ ମୁଇଁ ଏଇଟା କୁକୁଡ଼ୁ ଏଇଟା ଆଣିଥିଲି ବେଲେ ଟିକେ ରାନ୍ଧସି ବୋଲି ଭଜା କରିଦେମି ଏଇଟା। ଛୁଆମାନେ ବି ପସନ୍ଦ କରସନ୍ ଭଜା କଲେ। ଆଉ ଫ୍ରାଏ ଜିନିଷ୍ କେତେ ଖାଏବ, ମାନେ ଭଲ୍ ନି ଲାଗେ। ତାପରେ ଏଇଟା ହଜବେଣ୍ଡ ମହାଶୟ ଆସି ପକାଲେ କିଚେନ୍‌କେ, ସେ ଟିକେ ଏଇଟା ପୁଡ଼ିଯିବା ବୋଲିକରି ଘାଟି ଘୁଟା ଦଉଥିଲେ। ତ ଦେଖୁନ୍, ଏଇଟା ସବୁ ଦେଇଦେଲି, ମସଲା ମସଲି ଟିକେ ଗୁଲେଇ ଦେଇଦେଲି। ଆରୁ ହେନ୍ତା ଏକା କମ୍ ତେଲରେ ଭଜା କରିଦେଲି ମୁଇଁ। ମାନେ ମୁଇଁ ଏଥିରେ କର୍ଣ୍ଣଫ୍ଲୋର୍ କି ଚାଉଲ୍ ପାଉଡ଼ର୍ ଏନ୍ତା କିଛି ବି, ରାଇସ୍ ପାଉଡ଼ର୍ କିଛି ବି, ଏନ୍ତା କର୍ଣ୍ଣଫ୍ଲୋର୍ କିଛି ବି ନି ଦେଇଥାଇ, ଖାଲି ମସଲା ମାନେ ପାଉଡ଼ର୍ ଏଇଟା ମାନେ ଦେଇଥିଲି। ଏଇଟା ଦେଖୁନ୍, ଟମାଟର୍ ଆଉ କାଜୁ ଟିକେ ବାରି ଫ୍ରାଏ କରିଦେନି ଆରୁ ଗ୍ରାଇଣ୍ଡିଙ୍ଗ କରିଦେଇଥିଲି। ମସଲା ହେଇସାରିଲା ପରେ ସେ ଟମାଟର୍ ଆଉ ଯେନ୍ କାଜୁ ବଟାକିଟା ମୁଇଁ ପକେଇ ଦଉଛେଁ। ତାପରେ ଭଲସେ ଏଇଟା ମିକ୍ସ କରିଦେମା। ପରେ ଯେନ୍ତା ତେଲ୍ ବାହାରବା ତକ୍ ଟିକେ ମସଲାଟା ହେଇଯିବ ବୋଲି ଏନ୍ତା। ମୁଇଁ ଟିକେ ବେଶୀ ମସଲା ନି କଷେଁ, ମୁଇଁ ଢାପି ଢାପି କରସି। ମୁଇଁ ଟିକେ ନି ପାରେଁ ତ, ମତେ ଟିକେ ପ୍ରୋବ୍ଲେମ୍ ହେସି ବେଶୀ ଘାଟଲେ, ତ ଟିକେ ମୁଇଁ ଏନ୍ତା ଢାପି କରି କରସି, ସ୍ଲୋ କରିଦେସି ଆରୁ। ଏ ଦେଖୁନ୍, ତାପରେ ଏଇଟା ମୁଇଁ ପନିର୍‌କେ ପକେଇଦେନି, ମସଲା ସାଙ୍ଗେ ଭଲ୍ କରି ମିକ୍ସ ହେଇଯିବା ବୋଲି କରି। ତାପରେ ଏଇଟା ଛୋଲେ ଆରୁ ଯେନ୍ ଆଲୁ ସିଝେଇଥିଲି, ଦେଇ ଦଉଛେଁ ମୁଇଁ। ଆଜି ଟିକେ ଛୋଲେ ବେଶୀ ସିଝି ଯାଇଥିଲା, ମୁଇଁ ଜାଣି ନି ପାରଲି। ମାନେ କମ୍ ସିଝିଲେ ଭଲ୍ ନି ଲାଗେ ବୋଲି ଟିକେ ବେଶୀ ସିଟି ମରିଦେନି। ହଁ, ବାକି ତରକାରୀ ବଢ଼ିଆ ଲାଗୁଥିଲା, ବାକି ସବୁ ମିକ୍ସ ହେଇଯାଇଥିଲା। ଆଲୁ ବି ଟିକେ ମାନେ ବେଶୀ ସିଝି ଯାଇଥିଲା। ତାପରେ ଏଇଟା ମୁଇଁ ଗରମ ପାଣି ଦେଲି। ଗରମ ପାଣି ଦେଲି ବେଲେ ବହୁତ ଭଲ୍ ଲାଗୁଥିଲା। ଗରମ ପାଣି ମୁଇଁ ଜାଣା ବି ତରକାରୀ ରାନ୍ଧଲେ ଗରମ ପାଣି ଦେସି, ମାନେ ଟେଷ୍ଟ ଭଲ୍ ଲାଗ୍ସି। ଥଣ୍ଡା ପାଣି ଦେଇଦେବେ ବେଲେ ପେଚ୍ କର୍ସି, ବିଲକୁଲ୍ ଭଲ୍ ନି ଲାଗେ, ମତେ ହେନ୍ତା ଲାଗ୍ସି। ତାର୍ ଭିତରେ ଫିର୍ ମୁଇଁ ଇଟା ମାନେ ଦହି ସାଲାଡ୍ ରେଡ଼ି କରିଦଉଛେଁ। ଦେଖୁନ୍, କୁକୁମ୍ବର୍‌କେ କାଟିଥିଲି। ଆଉ ଆଜି ଖାଲି କୁକୁମ୍ବର୍ ପକେଇଥିଲି ନ ମୁଇଁ, ଆଉ ଧନିଆ ପତ୍ତା ଟିକେ ପକେଇଥିଲି, ଚାଟ୍ ମସଲା, ଏନ୍ତା ପେପର୍ ପାଉଡ଼ର୍ ଜାଣା ଦେସନ୍ ନର୍ମାଲ୍, ଆଉ ସଲ୍ଟ, ଏନ୍ତା ସବୁ ଦେଇକରି ପକେଇକରି ଦେଇଥିଲି। ତ ଆଜି ଖାନାରେ ହେଇଥିଲା ଆମର୍ ଦହି ସାଲାଡ୍, ଭାତ ଆଉ ଛୋଲେ ପନିର୍ ତରକାରୀ ବୋଲୁନ୍ ଆଉ ଭଜା, ଡାଲି ଆଜି ନି ବନେଇଥାଇ ମୁଇଁ। ଆଉ ସାନ୍ ବାବୁ ବି ଖାଇଦେଲା, ବାକି ତାର୍ ଦିହ ଟିକେ ଖରାପ୍ ହେଇଛେ, ଥଣ୍ଡା ହେଇଛେ ତାହାକେ। ଆମେ ରଥଯାତ୍ରା ଆକ୍ଚୁଆଲି ସ୍କୁଟି ଆମର୍ ପାଖେ ହଉଛେ ବୋଲି ସ୍କୁଟିରେ ପଲେଇଗଲୁ। ହାୱା ତ ଇନ ବହୁତ ମାରୁଛେ ନା, ହେଥିଲାଗି ତାକେ ଥଣ୍ଡା ହେଇଗଲା। ଦେଖୁନ୍, ମୋର୍ ଫାଇନାଲି ଏନ୍ତା ମାନେ ତରକାରୀଟା ଏନ୍ତା ଦିଶୁଥିଲା, ଟେଷ୍ଟି ବି ଥିଲା। ଭଜା ବି ଇଟା ବସେଇ ଦେଇଛେଁ, ଟିକେ କଡ଼କ୍ ହେଲେ ଛୁଆମାନେ ପସନ୍ଦ କରସନ୍। ସ୍ୱସ୍ତିକ୍ ଯାଇକରି ଚେକ୍ କରୁଥିଲା ଟିକେ। କାମ ହଉଛେ ପାନି ଖେଲବାରଟା, ସବୁବେଲେ ପାନି ଖେଲୁଛେ। ହାଁ, ଆଜି ଭଗବାନକେ କାଣା ମାଗୁଥିଲ ବେଟା? ପେନସିଲ୍ ଦିଅ ବୋଲୁଥିଲ। ହଁ, ପାନି ନି ଖେଲ, ରଖିଦିଅ, ଦିଅ। ହଁ, ପାନି ପିଅ ଦେଖମା। ପିଅ ଦେଖମି, କେନ୍ତା ପିଉଛ ଯେ। ଏଇଟା ମୁଇଁ ଭଜା କଡ଼କ ହେବା ବୋଲିକରି ଭଲସେ ଏଇଟା ଟିକେ ଫ୍ରାଏ କରୁଥିଲି, ମାନେ ବେଶୀ ଟାଇମ୍ ତକ୍। ତାପରେ ବାବୁ କାଣା କରୁଛେ ଦେଖ। ବାବା, ବେସିନ ଦିଅ, ପ୍ଲିଜ୍। ବାବୁ ଏଟା ପେନସିଲ୍ ମାଗୁଥିଲା ଭଗବାନକୁ ଆଉ ଜୟ ଜଗନ୍ନାଥ କହୁଥିଲା। ଦେଖୁନ୍, ଏଟା ବଡ଼ ବାବୁ ସବୁବେଲେ ଖେଲୁଥିସି ନ, 24 ଆୱାର୍ସ ଖେଲବେଲେ ଖେଲୁଥିବା। ଏଟା ଦେଖୁନ୍, ତାର ଭିତରେ ଖାନା ଖୁନି ବନେଇ ସାରିଲା ପରେ ଏଟା ମୁଇଁ ସବୁ କପଡ଼ା ଶୁଖେଇ ଦଉଥିଲି। ହାୱା କେତେ ଦଉଛି ଦେଖୁନ୍, ଡ୍ରେସ୍ ମାନେ ଉଡ଼ି ଯାଉଛି, କପଡ଼ା ମାନେ ବି ତଲେ ପଡ଼ି ଯାଉଛି। ଠିକ୍ ଅଛି ଫ୍ରେଣ୍ଡସ୍, ବ୍ଲଗ୍‌ଟାକେ ମୁଇଁ ଇନ ଏଣ୍ଡ କରୁଛେଁ। ଜୟ ଜଗନ୍ନାଥ। ଭିଡ଼ିଓ ଯଦି ଭଲ୍ ଲାଗୁଛେ, please like, share and subscribe କରବେ। ବାଏ। ବାଏ।